ଆଜି ମୁଇଁ ବନେଇଛେଁ ଟମାଟୋ ପୁଲାଉ। ତ ଚାଲୁନ୍ ଦେଖମା ରେସିପି। ବଢ଼ିଆ ହେଲ୍ଦି ଫୁଡ଼୍, ଖାଇବାର୍ ଲାଗି ବି କମ୍ଫର୍ଟେବଲ୍ ଲାଗ୍ବା। ତ ମୁଇଁ ଇନେ ନେଇଯାଇଛେଁ ଟମାଟୋ, ପିଆଜ୍, ଡାଲଚିନି, ଗୋଲମରିଚ, ତେଜପତର୍, ଲସୁନ୍ ଆରୁ କଞ୍ଚା ମିର୍ଚା। ଆରୁ ଚଉଲ୍କେ ମୁଇଁ ଧୁଇକିନା ଆଗରୁ ଏକା ରଖିଦେଇଛେଁ। ତ ଆମେ ବସେଇଦେମା କୁକର୍। କୁକର୍ନେ ତେଲ୍ ପକେଇଦେମା। ତେଲ୍ ଗରମ୍ ହେଇସାରିଲା ପରେ ଆମେ ପକେଇଦେମା ଜିରା। ଜିରା ଯେତେବେଲେ ଫୁଟିଯିବା, ସେତେବେଲେ ଆମେ ପକେଇଦେମା ଡାଲଚିନି ଆର୍ ଗୋଲମରିଚ। ତାର୍ପରେ ପକେଇଦେମା ଲେସୁନ୍, ପିଆଜ୍ ଆରୁ ତେଜପତର୍। ତାପରେ ପକେଇଦେମା କଞ୍ଚା ମିର୍ଚା। କଞ୍ଚା ମିର୍ଚା ପକେଇ ସାରିଲା ପରେ ପିଆଜ୍କେ ଟିକେ ବନେଇକିନା ଭାଜିଦେମା। ଯେତେବେଲେ ପିଆଜ୍ ଟିକେ ଭାଜି ହେଇଯିବା, ତାପରେ ଆମେ ପକେଇଦେମା ଟମାଟୋ। ତାପରେ ଆର୍ ଥରେ ତାକେ ଭଲକିନା ଭାଜିଦେମା। ଟିକେ ସିଝି ହେଲା ବେଲେ ଆମେ ନୁନ୍ ପକେଇଦେମା। ତାରପରେ ଗୁଟେ ଗିନାନେ ଆମେ ନେଇଯିମା ହଲ୍ଦି ଗୁଣ୍ଡ ଟିକେ, ପନିର୍ ମସଲା ଟିକେ, ଗରମ ମସଲା ଟିକେ ଆରୁ ମିଟ୍ ମସଲା। ଇ ସବୁକେ ନେଇକିନା ଆମେ ସେ ଟମାଟୋ ଯେନ୍ ଭାଜୁଥିଲୁ, ସେଥି ମସଲାକେ ସବକେ ପକେଇଦେମା। ମସଲା ଯେତେବେଲେ ପକେଇ ଦେଇକିନା ଆର୍ ଟିକେ ଭଲକିନା ଭାଜିଦେମା। ଭାଜି ସାରିଲା ପରେ ଯେନ୍ ଆମେ ଚଉଲ୍ ଧୁଇକିନା ରଖିଥିଲୁ, ତାକେ ପକେଇଦେମା। ପକେଇ ଦେଇକିନା ତାକେ ବି ଭଲକିନା ଭାଜ୍ମା, ଯେନ୍ତା କି ଚାଉଲ୍ ପୁରା ତେଲ୍ନେ ଭଲସେ ଭାଜି ହେଇଯିବା। ତାପରେ ଆମେ ଭାଜି ସାରିଲା ପରେ ମୁଇଁ ଗୁଟେ ଗିନା ଚାଉଲ୍ ନେଇଛେଁ, ହେଥିର୍ ଲାଗି ମୁଇଁ ଇନେ ଗୁଟେ ପୁରା ଫୁଲ୍ ଗ୍ଲାସ୍ ପାଏନ୍ ଦେମି ଆର୍ ଅଧା ଗ୍ଲାସ୍ ପାଏନ୍ ଦେମି। ଚଉଲ୍ର ଟିକେ ଉପର୍କେ ଯେନ୍ତା ପାଏନ୍ ଆଏବା, ହେନ୍ତା ଦବ। ତେବେ ଯାଇକିନା ସୁଖା ସୁଖା ହେଇକିନା ଖିଲି ଖିଲିକିନା ଆମର୍ ଟମାଟୋ ପୁଲାଉ ହେବା। ଆର୍ ବେଶୀ ପାଏନ୍ ଦେଇଦବ ବେଲେ ପୁରା ଖିରି ଏନ୍ତା ବିଲିଯିବା। ତାପରେ ଆମେ ପକେଇଦେମା ଧନିଆ ପତର୍। ତ ମୁଇଁ ଇନେ ଧନିଆ ପତର୍ ପକେଇଦେଲି ନା, ପାଣି ବି ପକେଇଦେଲି। ତ ଏବେ ଆମେ କୁକର୍ ସିଟି ଦେବାର୍ ଲାଗି ଆମେ କୁକର୍ରେ ଢକ୍କନ୍ ଲଗେଇଦେମା। ତ ଆମର୍ କୁକର୍ ଦୁଇଟା ସିଟି ମାରଲା ନା, ତ ଆମର୍ ପୁଲାଉ ରେଡ଼ି ହେଇଗଲା ନା। ଦେଖିପାରୁଥିବେ, ଆମର୍ ଟମାଟୋ ପୁଲାଉ କେତେ ସୁନ୍ଦର ହେଇଛେ। ତ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ ଆପଣମାନକେ, ତ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ତ ଇନୁ ମୁଇଁ ଗରମ ଗରମ ବାଢ଼ି ଦେଇଛେ। ବିଶ୍ୱାସ କର, ଖାଇଲେ ବଢ଼ିଆ ଲାଗ୍ବା।